ଗାଁର ନାଁ ହଉଛେ ବେଲପଡ଼ା। ଆରୁ ବେଲପଡ଼ା ନୁ ଏଟା କେତେ କିଲୋମିଟର ବାଗା? 3। ଇ ମା ଗୋ। ଟୁରୁଲା। ଏଟା ଖେଲ ନା କି ନି ଖାବାର? ଖେଲ। ୟୁଟ୍ୟୁବ୍ ଚ୍ୟାନେଲ୍ ଆମରଟା ବନ୍ଦ କରିଦେବି ମୁଇଁ, ହେଲା। 5000 ଖାଲି ପୁରେଇ ଦିଅ। ଯେନ୍ ଦିନେ ପୁରା ଫୁଲ୍ ହେବା 5000 ସବସ୍କ୍ରାଇବର, ଏଟାକେ ଗ୍ୟାରେଣ୍ଟି ମୁଇଁ ଘିନି ଦେବି, ହେଲା। ଶୁନୁ, ଝାପ୍ସା ଦିଶୁଛି କେଁ? ନାଇଁ। ନାଇଁ ଦିଶବା ଝାପ୍ସା? ହାଁ? ନାଇଁ ଦିଶବା ଝାପ୍ସା? କାଲିଆ ଦିଶି ମୁଁ। କଣ କାଲିଆ? ହଁ। ତ ଭାଇମାନେ, ତ ଆଜି ହଉଛେ ଚ୍ୟାଲେଞ୍ଜର 9 ନମ୍ବର ଦିନ। ଆରୁ କେବେ ବି ହାର ମାନ୍ନେ କା ନାଇଁ ଭାଇମାନେ। ପିଲା, ଏ ଜନାର୍ଦନ। ହଁ, ବୋଲ। ଶୁନୁ। ହଁ। ଲାଇଫ୍ ଯଦି କାଁଟା କରବା ହେଲେ, କାଁଟା କରବା କା? କାଁଟା କଲେ ସକ୍ସେସ୍ ହେବା କହ? ନାଇଁ ଜାନେ ବୋ। ଆରେ ବଡ଼ା ପୁରୁଷ, ମେହନତ ରେ, ମେହନତ, ମେହନତ। ମେହନତ କରବ, ଯେନ୍ କାମକେ କରୁଛ, ସେ କାମକେ କରୁଥିବ, ପଛକେ ନାଇଁ ଘୁଚବ ବୋଇଲେ ହେବା। ଦେଖ ଭାଇ, ସେ ବି କହିଦେଲା ମେହନତ ବୋଇଲା କି। ଆର୍ ଇଆଡ଼େ ଦେଖ। ଶ୍ରୀ କୃଷ୍ଣ। ଶ୍ରୀ କୃଷ୍ଣ। ଆମର କଲା କୃଷ୍ଣ। ଆର୍ ଇଆଡ଼େ ତ ଭାଇମାନେ ଦେଖ, ବସବାଟା ମାନେ ଦେଖ କେନ୍ତା କରାହେଇଛେ। ଏଟା ହଉଛେ ଗେଟ୍ ଭାଇ, ବାହାରଟା ପୁରା ଏଣ୍ଟ୍ରି ଗେଟ୍। ଦେଖ, ବସବାଟା ମାନେ ସବୁଆଡ଼େ କରାହେଇଛେ। ଦେଖ ଭାଇମାନେ, ଜାଗା ପୁରା ଏନ୍ତା ଅଛେ ଯେ କଲର୍ ମାରଲେ ପୁରା କାଣା ଦିଶବା ଯେ ପୁରା ଇମାଜିନ୍ ରୁ ପୁରା ବାହାରେ ଭାଇମାନେ। ତ ଦେଖ, କଲର୍ ମାରଲେ ଆର୍ ଥରେ ଆସମୁ। ଦେଖ, ଆମର ବାବା ଗୁଟେ ବି ଆସିଥିଲେ ବୁଲି। ବାବା, ବାବା, କେଁ ଆସିଥିଲ? ଛେଲ୍ ଚରେଇ ଆସିଥିଲ କେଁ? ଛେଲ୍ ଆନିଛ? ହଁ, କାଁ ଗୁଟେ ଖେଲ ନା କି ନି ଖାବାର? ଖେଲ ନା ତ? ହଁ, ମୁଇଁ ଆର୍ ଦିନେ ଆସବି, ତମକୁ ଖାବାଟା ଆନିଦେବି, ହେଲା? ହଁ ବାବା? ତମେ? ମୁଇଁ ଆନିଦେବି ଖାନା, ଖାଇବ। ହଁ। ଦେଖ ଭାଇମାନେ, ଯେବେ ବି ଆର୍ ଦିନେ ବୁଲି ଆସବି, ତ ବାବୁର ସାଙ୍ଗେ ମୁଇଁ କିଛି ନା କିଛି ଗୋଟେ ବି, ବାବା ମାନେ ପାଖର ଗାଁ ଏକା ଛେଲ୍ ଚରେଇ ଚରେଇ ଆସିଛନ୍। ତ ସେମାନେ ବି ଭୋକେ ଥିବେ ଭାଇ, ମୁଇଁ ତ ଘରୁ ଖାଇକରି ଆସଲି ନା। ଆର୍ ଦିନେ ଯଦି ଆସବି ବୋଲେ କିଛି ନା କିଛି ହେଲେ ବି, ବେଶୀ ନାଇଁ ହେଲେ ବି 10-20 ଟଙ୍କାର ବି ଖାନା ଆନି ଦେଇ ପାରବି ମୁଇଁ। ଏବେ ତ ବର୍ତ୍ତମାନ ମୋର୍ ପାଖେ ପଇସା ପତର ନାଇଁ ଭାଇ, ସେ ସିଚୁଏସନ୍ ଅଛେ ମୁଇଁ, କଣ୍ଡିସନ୍ ବି ହେନ୍ତା ହେଇଯାଇଛେ। ତ ଚାଲ, ଆଗକେ ତମକେ ମୁଇଁ ଦେଖେଇ ନଉଛେଁ। ଆଗେ କାଁଟା ଅଛି ଗା? ଆଗେ ବଗିଚା ଅଛି। ବଗିଚା, ଗାର୍ଡେନ, ଗାର୍ଡେନ। ପୁରା ମଜା କରବ ଭାଇ। ତମକେ ତ ଥରେ ଦେଖେଇ ବି ଦେଇଥିଲେ ନା, ଭିଡିଓ ଦେଖି ବି ଥିଲ ନା, ଖୁବ୍ ଲୋକ୍ ଦେଖିଥିଲ ବି। ତ ଦେଖ ଭାଇ, ସେ ରାସ୍ତା ଆମେ ଯାଉଛୁ ଏଇଟା। ଆରେ ଦେଖ ସେ ଡଙ୍ଗର। ଶୁନୁ, ଏଟା 2 ନମ୍ବର ଡଙ୍ଗର ରେ। ମୁଇଁ ବି ଆସବି। ହଁ। ତ ଭାଇମାନେ, ଜନାର୍ଦନ ବି ଆସବା ଡଙ୍ଗରକେ ମୋର୍ ସାଙ୍ଗେ ଚଘି। ଏଟା ଛୋଟିଆ ଗାର୍ଡେନ ଗୋଟେ ବି ଦେଖ, ସେଟା ପୁରା ବସି ପାରବ। ଏଠି ବସି ପାରବ ଆରାମସେ। ଦେଖ, ଆରାମସେ ବସି ପାରବ। ଏଟା ତ ଭାଇ ଦେଖ, ଏଟା ପୁରା ସିମେଣ୍ଟ ଭଳିଆ, ଏଟା ସିମେଣ୍ଟ ହି କରାହେଇଛି। ଇନେ ଏନ୍ତା କଲର୍ ମାରବେ ଯେ ପୁରା ନାଇଁ କହନା, ଏଟା ପୁରା ସତେ ଗଛ ବଲବ ଏଟା। କାଏଁଟା କହିବି? ଏ ମାନେ, ଆର୍ ଗୁଟେ କଥା କହି ଦଉଛେଁ, ମୋର୍ ଏଇ ଡ୍ରେସ୍ କେ ନାଇଁ ଦେଖ, ମୁଇଁ ଏନ୍ତା ଗାନା ସବୁଦିନ। କେବେ ମୁଇଁ ଏଇ ଡ୍ରେସ୍ ଭଲ୍ କରି ପିନ୍ଧେ ନାଇଁ, ମୋର୍ ବାଲ୍ କେମିତି କରେ ନାଇଁ, ଫ୍ୟାସନ୍ ବି ଏନ୍ତା ଏନ୍ତା କରିଦେବି ଆର୍ ଭାଇ। ବାକି ଭାଇ, ଡ୍ରେସ୍ ଫ୍ରେସ୍ ସାଙ୍ଗେ କିଛି ବି ଯଦି ଏନ୍ତା ଭାବଲ ବୋଇଲେ ମକେ ଏନ୍ତା ନାଇଁ ଭାବ। ସାଇଡ୍ର ପୁରା ସିନ୍ ଦେଖ ଭାଇମାନେ କେନ୍ତା ଅଛି ଯେ। ମୁଇଁ ତ ବାଲ୍କେ ଏନ୍ତା ବି କରିଦେବି, ଠିକ୍ ବି କରିଦେବି। ଏଟା ବାଲ୍ ଠିକ୍ ବି ହେଇଯିବା। ବାକି ସିନ୍ କେ ଦେଖ। ଆସ କେବେ କେବେ ତମେ ବି ଏନ୍ତା ବୁଲି ବୁଲା କେବେ ବି ଆସ। ଆର ସିନ୍ର ମଜା ନିଅ ଭାଇମାନେ। ଯେନ୍ ନିଲିଟା ଦିଶୁଛେ ହେଟା ସୁଲଟୁ, ଆରୁ ଯେନ୍ ଲାଲ୍ ଦିଶୁଛେ ହେଟା ବୁଲେଟୁ। ହେଲା। ତେବେ ଆର୍ ଗୁଟେ ପାର୍କ, ଆର୍ ଗୁଟେ ଗାର୍ଡେନ ସାଇଡ୍ ରେ। ପାର୍କ ବୋଲ ନା ଭାଇମାନେ, କାଣା କହିବି। ଚାଲ, ଦେଖ, କେତେ ବଢ଼ିଆ ସୁନ୍ଦର ସୁନ୍ଦର ଜାଗା ମାନେ ଅଛେ ଦେଖ। ଗଛ୍ ମାନେ। ଇନେ ଆସବ, ଇନେ ଏନ୍ତା ଲଟୁ କିନା ବସିଦେବ, ଏନ୍ତାରେ ବସବ, ବସବ ଆର୍ ଉଠବ। ଆର୍ ଆଗକେ ଯିମା ଚାଲ। ଆର୍ ଆଗକେ ଯିବ ଚାଲ। ଗଛ୍ ମାନେ ଦେଖ କେନ୍ତା ସୁନ୍ଦର ଲାଗୁଛେ। ଦେଖ, ଗଛ୍ ମାନେ ଦେଖ କେନ୍ତା ସୁନ୍ଦର ରହିଛନ୍ ଦେଖ। ଏଇନେ ଗୋଟାରେ କମି ଗା, ବନ୍ଧର କମି ନାହିଁ। ଦେଖ, ଏଦେ, ଏଟା ଗୁଟେ ବନ୍ଧ, ଆର୍ ସିଆଡ଼େ ଗୁଟେ ଅଛି ବନ୍ଧ, ଦେଖେଇଦେଲି ଏଟା ମୁଇଁ। ଏଟା ବନ୍ଧ ମାନେ ସେ ଏଟା ପୋଖରୀ ମାନେ ଏଟା। ଫୁଲ ଦେଖ। ଫୁଲ ଦେଖ। ଇଏ ମା ଗୋ। ଇଟା ତ ଆମର ଆଡ଼େ ଗୁଲାପ ଫୁଲ କହେସନ୍, ତମର ଆଡ଼େ କାଣା କହେସନ୍ ଯେ କମେଣ୍ଟରେ କହେବ ତ। ଇ ମା ଗୋ। टुरुला। मछली जल की रानी है। जीवन उसका पानी है। पानी से बाहर निकालोगे तो मर जाएगी। पानी के अंदर छोड़ोगे तो जी जाएगी। ତ ଭାଇ, ଏ ସୁନ୍ଦର ଜାଗା, ଇନେ ପୁରା ରହିଯା ହେନ୍ତା ଲାଗୁଛେ ଭାଇ ମାନେ, ପୁରା ନି କହବାର୍। ଘରୁ ଟିକେ ବାହାରଲେ ପୁରା ମଜା ଲାଗ୍ସି ଭାଇ। ଘରେ ବସି ବସି, ଘରେ ଯଦି ବସିଥିବ ବୋଲେ ମାଇଣ୍ଡ କିଛି ବି କାମ ନାଇଁ ଦିଏ। ଦେଖ ପୁରା, ଆଉ ଦେଖ ସେ ପାର୍କର ଇଟା ଗୁଟେ ବି ରାସ୍ତା ଇଟା, ଏନ୍ତା କେନ୍ଦ୍ରି କିନା ଆସ୍ବ, ଇଆଡ଼େ ଏନ୍ତା ଆସ୍ବ। ଆର୍ ଇଟା ହେଲା ଇଆଡ଼େ ଢୁକବ। ତମେ ଇଆଡ଼େ ବାହାରି ବି ପାର, ଇଆଡ଼େ ତମେ ଭିତରକୁ ଯାଇ ବି ପାର, ହେଲା। ଆର୍ ଇଟା ଦେଖ, ଛୋଟ ଛୋଟ ଚାଉଁଟ ଅଛି ଇଟା। ଆମ୍ ଗଛ୍ ମାନେ, ଆମ୍ ଦେଖ, ମାଛ୍ ମାନେ ଦେଖ, ମାଛ୍ ମାନେ ଦେଖ। ମୁଇଁ ଜାନି ନାଇଁ ହେବାର୍ କିଛି ଭାଇ ମାନେ। ଦେଖ ଭାଇ, ମାଛ୍ ମାନେ ଦେଖ। ମନ୍ଦିର୍କେ କିଏ କିଏ ବୁଲି ଆସ୍ବ ଭାଇ, କମେଣ୍ଟ କରିଦବ। ତ ଭାଇ ମାନେ, ଇଟା ସେନା ମନ୍ଦିର୍କେ ବୁଲି ସାରଲୁ ଆରୁ ଯାଉଛୁ ନା ଘରକେ। ଆର୍ ଦିନେ ବୁଲି ଆସ୍ମୁ, ହାଁ? ହଁ, ହଁ। ମନ୍ଦିର୍କେ। ହଁ। ଦେଖ, ଯେବେ କଲର୍ ମରା ହେବା, ସେଦିନେ ଆସ୍ମୁ, ହେଲା। ହଁ। ଆରେ। ଓକେ। ତ ଭାଇ ମାନେ, ଯେନ୍ ମାନେ ବି ମନ୍ଦିର୍ କଲର୍ କରାହେବା ଦିନ ଆସ୍ବ ବୋଲେ ଭାଇ କମେଣ୍ଟ କରିଦବ, ନହେଲେ DM କରବ ଇନଷ୍ଟାରେ, ଫେସବୁକ୍ରେ ବି କଲେ ହେବା ଭାଇ, ନହେଲେ ମୋର୍ କଣ୍ଟାକ୍ଟ ନମ୍ବର ଦେଇଦେବି, ମେସେଜ୍ କରବ। ସାଇକେଲ୍ ନେ ବି ଆସ୍ବାଟା କମ୍ ନାଇଁ ସେ ଭାଇ। ଆର୍ ଖତରା ଖତରା ଜାଗା ମାନେ ଅଛେ ଆମର୍ ଆଡ଼େ। କାଁ କରବ? ଏଟା ଚେନ୍ ହିଟଲା ଭାଇ। ସାଇକେଲ୍ ଚେନ୍ ହିଟିଗଲା। ହେଲା ହାତେ। ଆର୍ ଆକ୍ଚୁଆଲି ତାର୍ ସାଇକେଲ୍ ନେ ବ୍ରେକ୍ ବି ନାଇଁ ଭାଇ। ଇ ଚାହିଁଲେ ସାଇକେଲ୍ ସୁକେଲ୍ ଘିନି ପାରବା ଭାଇ, କାଁ କରବ? ମୁଇଁ ବି ଇଟା ଘିନି ବି ଦେଇ ପାରତି। ମୋର୍ ବାକି ସବୁ ଥାଇ କରି ଭାଇ, ମୁଇଁ କିଛି ପୁରା ଦେଖିଲା ସାଙ୍ଗେ ବି ସମାନ ହେଇଯିସି। ତ ତମେ ମାନେ ଭାଇ ସପୋର୍ଟ ଟିକେ କର। ଯେନ୍ ଦିନ ମୋର୍ ଇ ୟୁଟ୍ୟୁବ୍ ଚ୍ୟାନେଲ୍ର 5000 ସବସ୍କ୍ରାଇବର୍ ହେଇଯିବା, ଏଟାକେ ଗ୍ୟାରେଣ୍ଟି କରିଦଉଛେ ଭାଇ, ସାଇକେଲ୍ ଗୋଟେ ଯଦି ନେଇ ଘିନି ଦେଇଛେ ବୋଲେ ୟୁଟ୍ୟୁବ୍ ଚ୍ୟାନେଲ୍ ମୋରଟା ବନ୍ଦ କରିଦେବି ମୁଇଁ, ହେଲା। ତ 5000 ଖାଲି ପୁରେଇ ଦିଅ। ଯେନ୍ ଦିନେ ପୁରା ହେବା, ଯେନ୍ ଦିନେ ପୁରା ଫୁଲ୍ ହେବା 5000 ସବସ୍କ୍ରାଇବର୍, ଏଟାକେ ଗ୍ୟାରେଣ୍ଟି ମୁଇଁ ଘିନି ଦେବି, ହେଲା। ଦେଖ ଗାଇସ୍, ଜଲଦି ଜଲଦି ସପୋର୍ଟ କର, ମୋର୍ ନେ ସାଇକେଲ୍ ଗୋଟେ ବି ଭଲଟା ନାଇଁ ନେ। ଜଲଦି ଜଲଦି ସବସ୍କ୍ରାଇବ୍ କର। ତ ଦେଖ ଭାଇ ମାନେ, ଚିନ୍ତା କରିବି ୟୁଟ୍ୟୁବ୍ ଚ୍ୟାନେଲ୍ ବି 5000 ପୁରା କରିଦିଅ। ଏଟା ଯେତେ ବି ହେଲେ ପୁରା ବି ହଉ, ରାତି ବି ହେଲା ବୋଲେ ମୁଇଁ ଚେଷ୍ଟା କରବି ଏଟାକେ ସାଇକେଲ୍ ଘିନି ଦେବା ଲାଗି, ହେଲା। ତମଙ୍କର ସପୋର୍ଟ ଯଦି ମିଲଲା ବୋଲେ ଭାଇ ମୁଇଁ ବାବୁକେ 100% କହିଦଉଛେ, ମୁଇଁ ଜନାର୍ଦନକେ ସାଇକେଲ୍ ଘିନି ଦେବି ମୁଇଁ। ଶୁନୁ, ହଁ। ଦେଖ, ହେଲା, ହାଁ? ତ ଭାଇ ମାନେ ଦେଖ, ଫୁଲ୍ ସପୋର୍ଟ କର। ତ ଭାଇ ମାନେ, ଆଜିର ବ୍ଲଗ୍ରେ, ଏ ଫୁଲ୍ ଭିଡ଼ିଓରେ ଏତିକି ଆମେ ରଖିଦଉଛେ ନା। ତ ବାଏ ବାଏ ଗାଇସ୍।